Hello guys, most welcome to my new vlog. ଆଉ ଆଜକା ଦେଖିପାରୁଥିବ, ଅଲଗା ଟିକେ ଦେଖା ମିଲବା ଭିଡିଓ, କାଣା କି ଆଜକା ଟିକେ ଏନ୍ତା ବିପଦ ଜିନିଷ୍ ପଡ଼ିଯାଇଛେ, କାଣା କି ବିଷରଖିଆ ପଡ଼ିଯାଇଛେ। ବେଲେ ବିଷ ଫୁଷ ଆନତେ ବେଲେ ଏନ୍ତା ରାନ୍ଧୁଛନ୍, ଯେନ୍ ଥିବା ବିଷରଖିଆ ଲେଖା ନାଇଁ ଯେ, ରାନ୍ଧୁଛନ୍। ବେଲେ ଆମେ ଯେନ୍ କପଡ଼ା ନା ଅଛେ କେଁ ୟୁଜ୍ କରସୁଁ, ସେଟାକେ ଧୁଇବାର ଅଛେ। ବେଲେ ହେନେ ଗଦେଇ ଦେଇଛେଁ, ଚାଲ ଧୁଇବାରେ। ଆଉ କାଲା ଯେନ୍ ଥିବା ବାଇଗନ୍ କେଜି 10 ଟଙ୍କା ଥିଲା, ଚାଷ୍ କଲା ବେଲେ କାଣା ନାଇଁ ପୁଷାବାର୍। ସେ ଓଷୋ ଓଷାରେ ତ ଜିନିଷ ତ ଏନ୍ତା କେତେ ଓଷୋ ଲାଗ୍ସି, କାଣା ହେସି ଯେ, ରେଟ୍ ଓଷୋ ଅଛେ। ଆଉ ଫେର୍ 10 ଟଙ୍କା ଲେଖା ହେଇଯିବା ବେଲେ ସେ ଜିନିଷ୍ ବାହାରିବା, କାଁ ଫାଇଦାଟା ମିଲବା? ହେନ୍ତେ ନୁହେଁ। ଚାଷବାସଟା ଜୁଆ ମିତାରେ ପୁରା ଯେ ଦିଅ, ସେଟା ହେଲା ହେଲା, ନାଇଁ ହେଲା ଗଲା ଆଉ। ବେଲେ ହେଥିଲାଗି କାଲ୍କା ତ ପଇସା ନାଇଁ ବନଲା ନ, ବେଲେ ଏଛେନ୍ ଆଜି ଚାଲ କପଡ଼ା ଧୁଇମେ, ଧୁଇବାର ଅଛି। ଆଉ ଦେଖଉଛେ ଆଗକେ କାଣା କାଣା ହଉଛେ ଯେ। ବାଲ୍ଟି ନେଇଯାଅ, ହେନ ପାଏନ୍ ଅଛି, ଖାଲି ଧୁଇବାର ଖାଲି। ଆଉ କିଏ ଓଟେଇଛନ୍ ଗାଁକେ ଆମର୍, ଉଠେଇ ଚାଲ, ଦେଖମା ଚାଲ। ଇଟା। ମୁଇଁ ଶୁଖେଇ ଶୁଖା ସାରିଦେଲିନ, ଦେଖିପାରୁଥିବ ଆଜି। ଇନ ଶୁଖେଇ ଦେଇଛେଁ, ହେ ପଛାଡ଼େ ଶୁଖେଇ ଦେଇଛେଁ, ହେ ସେ ବି ଶୁଖେଇ ଦେଇଛେଁ। ଆଉ ଏଥି ତ ପାଏନ୍ ଦିଆ ନାଇଁ ହେବାର୍, ତେଲ୍ ପତାଲ୍ ଥି କେନ୍ସି ପାଏନ୍ ଦିଆ ନାଇଁ ହେଇପାରବାର୍। ଘଷି କରୁଥିଲେ, ଚାଲ ଦେଖମା କେତେ ଦୂର୍ ଘଷି ଶୁଖିଲିନ। ଏମିତି ଟିକେ ଏନ୍ତା ଘଷି ଦେଇଛନ୍, ଘର ସବୁଆଡ଼େ ଘଷି ଦେଇଛନ୍, ପୁରା ଦୁଆର୍ ନୁ ପୁରା ପଛେ ଯାକ୍। ସବୁଆଡ଼େ ଘଷି ଦେଇଛନ୍। ହେନ ରାନ୍ଧୁଥିଲେ ଯେ ହେଟା ବିଷ ଖାଉଛୁଁ, ହେଥିରେ ରନ୍ଧା ହଉଛେ। ହ୍ୟାଲୋ ଗାଇସ୍, ମୁଇଁ ତମକୁ ଗୁଟେ ଜିନିଷ୍ ଦେଖଉଛେଁ, କାଏଁକି ଛୁଆ ଛୁଆନ୍ ଅଛନ୍, ଆଉ ଜହ ବଡ଼ ନୁହେଁ ତ ଉଡ଼ି ନୁହେଁ ସକନ୍, ଦେଖୁଛେଁ। କାଲେ ପୁରା ଘର ବନେଇକରି ଅଛନ୍, ବେଲେ ଗୁଡ଼ା ବନେଇଛନ୍ ଆଉ ଚିଆଁ ଫୁଟେଇଛନ୍ ପାରାମାନେ। ଆଉ ଇନ ଗୁଟେ ଅଛେ ଦେଖ ପାରା, ଦେଖିପାରୁଥିବ। ଇନ ଗୁଟେ ଉପରେ ଦେଖ, ପଳେଇଲା ଦେଖ ଉଡ଼ିକିରି। ହ୍ୟାଲୋ ଗାଇସ୍, ଫାଇନାଲି 12 ବଜଲା ବେଲେ ଚଲଲାନ, ଚଲିଛେ ବୋର୍। ବେଲେ ଯାଉଁ ପାଏନ୍ ଲଗାମା। ଦେଖ, 3 ଦିନ ଲାଗିଗଲା, କେନ୍ ଲାଗି ନେହେ ପାଏନ୍ ନାଇଁ ଆସବାର୍, ନାହେଲେ କେତେ ଜଲ୍ଦି ସରିଆ ତ ପାଏନ୍ ଦିଆଯେ ନା କହନ। ଦେଖ, ଜଲି ଜଲି ଯାଉଛେ ଗଛ୍। ପାନି କମି ଲାଗି ନୁ ଇଆଡ଼କେ ପାନି ଦିଆ ନୁ ହୁଏ ହେତ୍କି ଖାଲି। ଇଆଡ଼କେ ତ ପାନି ଦିଆ ସରିଗଲାନ, ଇ ସାଇଡ୍। ବୋଲେ ଯେଉଁ କାଟିନେମା। ଏଠି ଖାଲି ଲାଗ୍ବା ପାନି ଟିକେ। ବୋଲେ ଏଥି ନୁହେଁ ଲାଗେ ତେଲ୍। ଦେଖ, ଗୁଟେ ପଟି ପାଞ୍ଚିଛେ, ବେଲେ ଗୁଟେ ବରା। ବେଲେ ଯେଉଁ ଜଲ୍ଦି ଲଗେଇ ଦଉଁ ପାଏନ୍। ହ୍ୟାଲୋ ଗାଇସ୍, ମୁଇଁ ପତାଲ୍ ଥି ପାଏନ୍ ଲଗେଇ ଦେଇଛେଁ, ଆଉ ଚାର୍ ପଟି ଅଛେ ମାତ୍ର ଖାଲି। ବେଲେ 3-4 ଦିନ ହେଇଗଲାନ ଦେଖୁଛ, ଏତ୍କି ପାଏନ୍ ଦେବାର୍କେ 4 ଦିନ ଲାଗୁଛେ। ବେଲେ ଦେଖ, କେତେ ବହୁତ ଟାଇମ୍ ଲାଗୁଛେ, ଗଲା ଭାଙ୍ଗି ଗଲା ବି, ଭଲ କଷ୍ଟେ। ଏ ଚାଲି ବି ନାଇଁ ହେବାର୍, କେନ୍ କି ପତାଲ୍ ଲାଗି ଲାଗି ଯାଇଛେ। ଦେଖି ପାରୁଥିବ ତା ଉପରେ। ବେଲେ ଖୁର୍ପି ରେ ଖୁର୍ପି ଦେଲେ ମନା ଭରି ଯିବା। ମାଏଟ୍ ଟିକେ ବୁନେ ବୁନେ ଦେବାର୍ ଖାଲି। ତାହେଲେ ବତଉଛେଁ କେନ୍ତା ଖୁର୍ପି ପାରେ ଯେ। ଚାଲ ଜଲ୍ଦି ଜଲ୍ଦି କରିଦଉ। କରିଦେସି ଜଲ୍ଦି ଜଲ୍ଦି। ହ୍ୟାଲୋ ଗାଇସ୍, ଫାଇନାଲି ସକିଦେଲି ସବୁଆଡ଼େ କରି। ପାରୁଥିବ ଇହାଦେ। ଦେଖ, ଏନ୍ତା କରିଦେଇଛେ। ଆମେ ଯାଏସି ଗାଧମି। ଇଆ ସଭେ ଗାଧି ଗୁଧା ବିସର ଖାଉଛୁଁ। ଆମର୍ ନନା ଗୁଟେ ଖରାପ ହେଇଥିଲେ ତ, ହେଥିଲାଗି ବିସର ଖାଉଛୁଁ ଆମେ ସଭେ। ହ୍ୟାଲୋ ଗାଇସ୍, ଆମେ ଖାଇ ଖାଇକି ସବ୍ ଗଲେନ ଘର୍ ମାନକେ। ଆଉ ମୁଇଁ ବାରିକେ ପଲେଇ ଆସିଲି, ପାଏନ୍ ଲଗେଇଥିଲି, ଗାଧି ଯାଇଥିଲି ବେଲକେ। ଏତ୍କି ବେଲେ ଲାଗୁଛେ ସେ ଗୁଟେ ବଖରା ବଢ଼ା ହେଇଯାଇଛେ। ଦେଖ, ସାରେ ବଢ଼ା ନି ପଡ଼ିଲାନ, ପାଏନ୍ ଫୁଲ୍ ହେଇଗଲାନ ଏଥି। ବେଲେ ଆଉ ଯୋଡ଼େ ଖାଲି ପଟି ଅଛେ, ଆଉ ଖାଲି ଯୋଡ଼େ ପଟି ଅଛେ, ଯଉଁ ସେଟା ବଦଲେଇ ଦେମା। ଦେଖିବ, ସବୁ ଗୋରୁ ଆସିଲେନ। ବଲଦ୍, ଇଟା ଗାଏ, ସବୁ ଏରା ବଲଦ୍, ଇଟା ବଛା, ସବୁ ଆସିଲେନ, ବାନ୍ଧି ଦଉ। ହ୍ୟାଲୋ ଗାଇସ୍, ମୁଇଁ ସବୁ ଗାଏ ବାନ୍ଧି ଦେଲିନ। ଆଉ ଧୁଇମା ଚାଲ। ଦେଖେ। ମୁଇଁ ଗୁରସ୍ ଧୁଇ ଶୁଖେଇଦେଲିନ, ଧୁଇଛେଁ। ଜାନିଛ କେତେ ଧୁଇବାର୍ ଅଛି, ଖାଲି ଟିକେ ଏନ୍ତା ଜଷ୍ଟ ଧୁଇସି ପିଇବାର୍ ଲାଗି। ହ୍ୟାଲୋ ଗାଇସ୍, ମୁଇଁ ଗୁରସ୍ ଆନିକି ଥୁଇ ଦଉଛେଁ ଏନ। ଆଉ ଲାଇନ୍ ତ ପଲେଇ ଯାଇଥିବାନ, କାଏଁ କି ଲାଇନ୍ ଏତ୍କି ବେଲେ ପଲାସି, ପାୱାର୍ କଟ୍ ଯାଏସି। ହାତ ଟିକେ ଧୁଇଦେମା, ଯାଏସି ହାତ ଟିକେ ଧୁଇଦେମି। ହ୍ୟାଲୋ ଗାଇସ୍, ମୁଇଁ ଗୁହାଁ ଧୁଇ ଦେଇଛେଁ। ଆଜୁ ଯେନ୍ତା ଶୁଖି ଜାନି ଆମା। ହ୍ୟାଲୋ ଗାଇସ୍, ସବୁ ଆନି ଥୁଇ ଦେଇଛେଁ ଇନ, ବତେଇ ଦେଇଛେଁ। ଅଧା କଞ୍ଚା ଅଛେ, ଅଧା ଶୁଖିଛେ। ହ୍ୟାଲୋ ଗାଇସ୍, ମୁଇଁ ଫାଇନାଲି ପାଏନ୍ ଦେଇ ଶୁଖିଦେଲିନ। ଆଉ ଦେଖୁଥିବ ଏଇଟା ଆଡ଼କେ ସବୁ ଆଡ଼କେ ଫୁଲ୍ କଷି କେତେ ହେଇଛେ, ଫୁଲ୍ ମାନେ କେତେ ଇଏ ହେଇଛେ, ଆଉ କେତେ ସବୁ ଫଲୁଛେ ବି ଦେଖ, ଫଲ୍ କେତେ କେତେ ହେଲାନ ଦେଖ। ଫଲିଆ ଦେଖ, କେତେ ବଡ଼ ବଡ଼ ଅଛି। ଆଉ ଫୁଲ୍ ମାନେ ବି ଦେଖିପାରୁଥିବ କେତେ ସବୁ ଫୁଟୁଛେ ଯେ ସବୁ ଆଡ଼କେ, ସବୁ ଆଡ଼କେ। ଆଉ ଗଛଟା ଏଥର ଶାଗୁଆ ବି ହେଇ ବସଲାନ, ଏନ୍ତା ଟିକେ ଲାଲୁଆ ହେଇଯାଇଥିଲା ପତରଟା ବୋଲେ ଟିକେ ଫିକା ପଡ଼ିଯାଉଥିଲା, ଟିକେ କଲର୍ ନା ଆସୁଛେ, କଲା ହେଇଯାଇଛେ ଟିକେ, କଲା ହଉଛେ କାଇଁ ପାଏନ୍ ଦିଆ ହେଇଛେ ତ ସବୁ ଆଡ଼କେ। ସେନୁ ଲାଷ୍ଟ ସେ ଶୁଖି ଯାଇଥିବା କାଣା କି 4 ଦିନ ହେଇଗଲାନ। ବେଲେ ଭିଡ଼ିଓ ଯଦି ଭଲ୍ ଲାଗଲା ତ ଲାଇକ୍, କମେଣ୍ଟ ଆଉ ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। ଫେର୍ ଥରେ ଭେଟ୍ ହେମା ନୂଆ ବ୍ଲଗ୍ରେ।